ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। Welcome my YouTube channel. ଆଉ ଆପଣମାନେ ସମସ୍ତେ ତ କେନ୍ତା ଅଛନ୍? ଭଲ୍ ଥିବେ ବୋଧେ। ମୁଇଁ ବି ବହୁତ ଭଲସେ ଅଛେଁ। ଆସୁନ୍ ଦେଖମା ଆମେ କେନ୍ତା ରଜ ମନାଲୁ। ଆପଣମାନେ ତ ଜାନିଥିବେ, ଓଡ଼ିଆ କଲଚର୍ରେ ରଜ ଗୋଟେ ବହୁତ ଭଲ୍ ଫେଷ୍ଟିଭାଲ୍ଟେ, ଆଉ ସମସ୍ତେ ଏଇଟାକେ ସେଲିବ୍ରେଟ୍ କରସନ୍। ଦେଖମା, ଏଥର ଆମର୍ ନୂଆପଡ଼ାରେ ଫାର୍ଷ୍ଟ ଟାଇମ୍ ସେଲିବ୍ରେଟ୍ ହେଇଛେ ରଜଟା। ବହୁତ ମସ୍ତ ହେଇଛେ। କେନ୍ସି ବର୍ଷ, ମୋର୍ ମ୍ୟାରେଜ୍କେ 7 ଇୟର୍ ହେଇଗଲା, କେବେ ନାଇଁ ହେଇଥି। ଇଥର ଫାର୍ଷ୍ଟ ଟାଇମ୍ ହେଇଛେ ନୂଆପଡ଼ାରେ। ବଢ଼ିଆ ଡେକୋରେସନ୍ କରିକିରି ମସ୍ତ ଦୋଳି ଫୋଳି କରିଛନ୍। ବହୁତ ଜଣ ସେ ଦୋଳି ଲାଗି ହିଁ ବେଶୀ ଭିଡ଼ ସେନ ହଉଥିଲେ। ଆଉ ମୋର୍ ବାବୁ ବି ବହୁତ ଏକ୍ସାଇଟେଡ୍ ଥିଲା ସେ ଦୋଳି ଖେଲି ଯିବାର୍ ଲାଗି। ସେ ଛୋଟ୍ ଅଛେ ନା, ନାହେଲେ ତ ପୁଅ ପିଲାମାନେ ଗୁଡ଼ି ଉଡ଼ାସନ୍, ଝିଅ ପିଲାମାନେ ଦୋଳି ଖେଲସନ୍, କିନ୍ତୁ ମୋର୍ ବାବୁକେ ଦୋଳି ବହୁତ ପସନ୍ଦ। ଆଉ ସେ ବି ଯିମା ଯିମା କହେଲା। ଆମେ ଯାଇଥିନୁ, 2 ଦିନ 3 ଦିନଟେ ଗନୁ, ବହୁତ ମଜା ଲାଗଲା ଦୋଳି ଝୁଲବାକେ। ବହୁତ ବଡ଼ ବଡ଼ ଦୋଳି କରିଛନ୍, ସାତଟା ଆଠଟା ଦୋଳି କରିଦେଇଛନ୍। ଆଉ ସେ ଗଛ୍କେ ବି ଦେଖୁନ୍, ବହୁତ ବଢ଼ିଆ ସେ ଲାଇଟିଂ କରିକିରି ବହୁତ ଡେକୋରେସନ୍ କରିଛନ୍। ଯିଏ ଯେନ୍ତା କରିପାରଲା, କିନ୍ତୁ ଇଥର ବହୁତ ଭଲ୍ ଲାଗଲା ନୂଆପଡ଼ାରେ। ବାବୁ ଆମର ଏଟା ଦୋଳି ଝୁଲୁଛେ, ତାର୍ ପାପା ଝୁଲେଇ ଦଉଛନ୍। ମତେ ବି ଟିକେ ବାବୁ ଏଟା ଦୋଳି ଝୁଲେଇ ଦେଲା। ଆମେ ଟିକେ ସନ୍ଧ୍ୟା ଟାଇମ୍ରେ ଏକା ଯାଇଥିଲୁ, ସନ୍ଧ୍ୟା ଟାଇମ୍ରେ ଏକା ଭଲ୍ ଲାଗୁଥିଲା, ବାକି ଟାଇମ୍ ତ ସେନ ଖରା ହଉଥିଲା। ବାକି ଗଛ ତଳେ ହେଇଛେ, ଫିର୍ ବି ବଢ଼ିଆ ଲାଗୁଥିଲା, ପବନ ବି ମସ୍ତ ଦଉଥାଏ। ଦୋଳି ମାନେ ବି ଲାଇଟିଂ ବି ଜଲୁଥିଲା। ଦୋଳି ବି ପାଞ୍ଚଟା ଛଅଟା କରିଥିଲେ। ବହୁତ ବହୁତ ଜାଗାରୁ ଝିଅମାନେ ଆସିଥିଲେ, ନୂଆପଡ଼ାର ଯେତ୍କି ଏରିଆରେ ଅଛନ୍ ସମସ୍ତେ ଠିଆ ଠିଆ ହେଇଛନ୍ ଦୋଳି ଝୁଲବାର୍ ଲାଗି ଏଟା। ଆଉ ମସ୍ତ ସେଲ୍ଫି ପଏଣ୍ଟ ବି ରଜର କରା ହେଇଥିଲା। ବହୁତ ଭଲ୍ ଲାଗଲା ଏଥର। ଆପଣମାନଙ୍କୁ ଦେଖୁନ୍, ଭଲ୍ ଲାଗବା ମୋର୍ ଭିଡ଼ିଓ ବେଲେ ଲାଇକ୍ ସବସ୍କ୍ରାଇବ୍ କରବେ। ଆପଣମାନେ କେନ୍ତା ମନାଲେ ରଜ, କମେଣ୍ଟରେ ଟିକେ ଜଣାବେ। ଆମେ ବେଶୀ ଟାଇମ୍ ନାଇଁ ଝୁଲି ଦୋଳି, ଘରେ କାମ୍ ଥିଲା ବୋଲି ଟିକେ ଆମେ ପଳେଇ ଆସ୍ନୁ। ଆଉ ଝୁଲବାର୍ ତ ଇଚ୍ଛା ଥିଲା, କିନ୍ତୁ ଘରେ କାମ୍ ଥିଲା ଯେ ପଳେଇ ଆସ୍ନୁ। ବହୁତ ଭଲ୍ ଲାଗଲା ଏଥର ରଜଟା। ମୋର୍ ଛୁଆ ବି ବହୁତ ଏକ୍ସାଇଟେଡ୍ ଥିଲା। ଆପଣମାନେ ବି ଟିକେ କମେଣ୍ଟ କରବେ ଭିଡ଼ିଓ।